ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାତି କିଛି ନୂଆ ପ୍ରସଙ୍ଗ ନେଇକିରି। ଆପଣମାନେ ଯେନ୍ତା ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ପ୍ରସଙ୍ଗ ନେଇକିରି ଆଏସି, ଯେନ୍ତା ମୁଖ୍ୟ ଧାରାର ନ୍ୟୁଜ୍ ପେପର କହୁନ୍ କି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ୟା ମିଡ଼ିଆ ଯେନ୍ଟା ମୁଖ୍ୟ ଧାରାର, ସେମାନେ ଆପଣଙ୍କର ସାମ୍ନାଥି ନି ଆସନ୍, ସେ ସବୁ ଖବର ନେଇକିରି ଆଏସି। ଆଉ ଆଏଜ୍ ଗୁଟେ ହେନ୍ତା ଖବର ନେଇକିରି ଆପଣଙ୍କର ସାମ୍ନାଥି ଆସିଛେଁ ଯେ ଗୁଟେ ସଂସ୍ଥା ଯେନ୍ତା କି ଏଖେନ୍ ବେମାର ଚାଲୁଛେ, ହେଥିର୍ ଲାଗି ମାନେ ସେ ରୋଗିଣା ଅଛେ, ରୋଗଗ୍ରସ୍ତ ଅଛେ, ହେଥିର୍ ଲାଗି ମୁଇଁ ଯେନ୍ଟା ବି କହେବି ଦର୍ଶକ ବନ୍ଧୁ, ତାକେ ଆପଣମାନେ ମେ ବି ଆଭଏଡ଼ କରୁନ୍ ଯେ, ଯେହେତୁ ସେମାନେ ବେମାର ଅଛେ ସେ ସଂସ୍ଥା, ହେଥିର୍ ଲାଗି ଆପଣମାନେ ସେଟାକେ କ୍ଷମା ଦେଇଦେବାରଟା ହିଁ ଉଚିତ୍ ଆଏ। କାଏଁ କି ଯେ ରୋଗଗ୍ରସ୍ତ ସଂସ୍ଥାନୁ ଆମେ କିଛି ଅପେକ୍ଷା କରବାରଟା ମାନେ ମୂର୍ଖାମି ଆଏ ଦର୍ଶକ ବନ୍ଧୁ। କିନ୍ତୁ ଯେହେତୁ ମୁଇଁ ସାମ୍ବାଦିକ ଆଏ, ମୋର୍ କର୍ତ୍ତବ୍ୟ ହଉଛେ ଆପଣମାନଙ୍କର ସାମ୍ନାଥି ସତ୍ ଆନିକରି ରଖିଦେବାର୍, ହେଥିର୍ ଲାଗି ମୁଇଁ ସତ୍ ଆନିକରି ରଖିଦଉଛେଁ। ବାକି ମୋର୍ ଆଡ଼ୁ ମୁଇଁ ଖାଲି କହୁଛେଁ ବ୍ୟକ୍ତିଗତ ହିସାବରେ ଯେ ଆପଣ ସେ ସଂସ୍ଥାକେ ମାଫ କରିଦେବେ କହିକରି। ଏଖେନ୍ ଆପଣ ଟିକେ ଭିଜୁଆଲକେ ଦେଖି ପକଉନ୍। ହଁ ଆଜ୍ଞା, ଭିଜୁଆଲ ଦେଖଲେ ତ ଆର୍ ନିଶ୍ଚିତ ଭାବରେ ଜାନି ପାରୁଥିବେ ଯେ ଇଟା ଆମର୍ ସୁନ୍ଦରଗଡ଼ ପୌରପାଳିକା ଏ, ଯେନ୍ଟା କି ବିଜେପି ନେତୃତ୍ୱାଧୀନ ଯେନ୍ କି ସରକାର ଚାଲିଛେ ପୌରପାଳିକାରେ। ଆପଣମାନେ ନିଶ୍ଚିତ ଭାବରେ ଦେଖୁଥିବେ, ମୁଇଁ ସମୟ ସମୟ ଥି ଆପଣମାନଙ୍କର ସାମ୍ନା ଥି କେନ୍ତା ଆମର 19ଟା ୱାର୍ଡ ଥି କେନ୍ତା ସଫେଇକରଣ ଚାଲିଛେ, ଆଉ ସଫେଇକରଣ ନାଁରେ କେନ୍ତା ମାନେ ପଇସା ଖାଉଛନ୍ ମାନେ ଘରୋଇ ସଂସ୍ଥା ମାନେ, ସେ ସବୁ ବିଷୟ ନିଶ୍ଚିତ ଭାବରେ ଆପଣମାନଙ୍କର ସାମ୍ନା ଥି ନେଇକିରି ଆସିଛେଁ। କିନ୍ତୁ ଯେନ୍ ଭିଜୁଆଲଟା ଦେଖଲେ ଆପଣମାନେ ନିଶ୍ଚିତ ଭାବରେ ଦେଖୁଥିବେ ଯେ ମ୍ୟୁନିସିପାଲିଟି ଭିତରେ ଯେନ୍ ବିଲ୍ଡିଂ ସବୁ ଅଛେ, ଏଇ ଯେଇନୁ ବିଭିନ୍ନ ଯେନ୍ ଅଧିକାରୀ ମାନେ ବସୁଛନ୍, ସେ ତାଙ୍କର ମାନେ ଯେନ୍ ବସବାର୍ ଜାଗାଟା କେନ୍ତା ଅଛେ, ମାନେ ଧସକବାର୍ ଉପରେ ଅଛେ, ଉପର ଆଡ଼ୁ ସିଲିଂ ଖସି ପଡୁଛେ। ନିଶ୍ଚିତ ଭାବରେ ଆପଣମାନେ ଦେଖିଥିବେ, ବେସିନ୍ ସଫା ନି ହେବାର୍, ଯେନ୍ଟା କି ପରିମଳ ବ୍ୟବସ୍ଥା ମାନେ ନିଶ୍ଚିତ ଭାବରେ ସମ୍ପୂର୍ଣ୍ଣ ପରିମଳ ବ୍ୟବସ୍ଥା ଆମର ପୌରପାଳିକାର, ମାନେ ପୌରପାଳିକା ହାତେ ଅଛେ। କିନ୍ତୁ ସେନର୍ ହିଁ ଆପଣ ପରିଚ୍ଛନ୍ନତା ଦେଖୁନ୍, ସ୍ୱଚ୍ଛ ଭାରତ ଦେଶ ସାରା ଲୋକ୍ ମାନେ ପ୍ରଚାର ପ୍ରସାର କରୁଛନ୍, କିନ୍ତୁ ଖୁଦ୍ ମ୍ୟୁନିସିପାଲିଟି ଥି ହିଁ ମାନେ ଆପଣଙ୍କର ସଫା ସୁତରା ନିନ। ଆପଣ ଇ ଭିଜୁଆଲ ଦେଖିକିରି ଯାଇପାରନ୍, ଆଉ ସେନେ ଚେକ୍ ବି କରିପାରନ୍। ନିଶ୍ଚିତ ଭାବରେ ମାନେ ସେନେ ଯେନ୍ତା କେ ସେନ୍ତା ଥିବା। ତାର୍ ଆଘରୁ ମତେ ଜଣେ ବଡ଼ ଭାଇ ପଠେଇଥିଲେ ଫଟୋ, ନିଶ୍ଚିତ ଭାବରେ ତାର୍ କିଛି ଦିନ ବାଦ ମୁଇଁ ଗଲି, ହେଲେ ବି ଯେନ୍ ଅବସ୍ଥା କେ ସେ ଅବସ୍ଥା। ନିଶ୍ଚିତ ଭାବରେ କାଲ୍ ଯଦି ମତେ ସେନେ ଫଟୋ ଉଠାବାର୍ ସେନର୍ ଅଧିକାରୀ ମାନେ ହୋ ଦେଖିଥିବେ, ହେଲେ ନିଶ୍ଚିତ ଭାବରେ ମାନେ ସେମାନେ ସଫା ସୁତରା କରିକେ ଚେଷ୍ଟା କରିଥିବେ। ହେଲେ ବି ମାନେ ଯେନ୍ଟା କି ଧସକି ଯାଉଛେ ଉପରର ସିଲିଂ, ସେ ସବୁକେ ସେମାନେ ଠିକ୍ କରି ନି ପାରତେ। ମୋର୍ ତ ଯାହା ଆଶା ସେଟା ମାନେ ସଫା ସୁତରା ବି ନି ଥିବା। ଆପଣ ଭାବୁନ୍, ଖାଲି ଚେୟାରମ୍ୟାନର ଅଫିସ ଛାଡ଼ିଦେଲେ, ଚେୟାରମ୍ୟାନ୍, ଭାଇସ୍ ଚେୟାରମ୍ୟାନ୍, ଇଦି ଇଓ ମାନେ ଆଉ ଇ ତିନ୍ ଲୋକର ଯଦି ଅଫିସ ଛାଡ଼ିଦେବେ, ବାକି ଯେନ୍ କର୍ମଚାରୀ ବଉଛନ୍, ନିଶ୍ଚିତ ଭାବରେ କେତେ ଗୁଲଗୁଲାତି ବସୁଛନ୍, ଆପଣମାନେ ଯାଇକରି ଦେଖୁନ୍। କାନ୍ଥିଥି ମାନେ ସେନେ କଲର୍ ବି ନିନ, ମାନେ ଏନ୍ତା ଅସ୍ୱାସ୍ଥ୍ୟକର ପରିବେଶ ଥି ସେମାନେ ବସୁଛନ୍। ନିଶ୍ଚିତ ଭାବରେ ଦେଖିଲେ ମାନେ ଇଟା ଦୁଃଖର ବିଷୟ ଯେ ଯେନ୍ ପୌରପାଳିକା ଉତ୍ତରଦାୟୀ ଆଏ ଆମର୍ ପୌରାଞ୍ଚଳର ମାନେ ପରିଚ୍ଛନ୍ନତା ଲାଗି, ସେନ୍ ଭିତରର ଅବସ୍ଥା ଯଦି ଦେଖବେ, ନିଶ୍ଚିତ ଭାବରେ ଇନେ ଯେ ବି ପୌରପାଳିକା ଚଲଉଛନ୍, ସେମାନକେ ମାନେ ଲାଜ ଲାଗବାର କଥା ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ ଷ୍ଟାର୍ଟିଂ ନୁ କହେଲି ଯେ ମାନେ ଏଇ ଯେନ୍ ବେମାର ସଂସ୍ଥା ଅଛେ, ଇଟାକେ ମାନେ ଇଗ୍ନୋର କରୁନ୍ ଆପଣମାନେ। ନିଶ୍ଚିତ ଭାବରେ ଇ ଯେନ୍ ସଂସ୍ଥାକେ ବେମାର କରବାର୍ ଥି ଆପଣମାନଙ୍କର ହାତ ଅଛେ। ଆପଣମାନେ ଯେନ୍ ଭୋଟ ଦେଲେ ଦର୍ଶକ ବନ୍ଧୁ, ପୌର ନିର୍ବାଚନ ଥି, ସେତେବେଲେ ଆପଣମାନେ ନିଶ୍ଚିତ ଭାବରେ ପୁଞ୍ଜିପତି ଆଉ ପୁଞ୍ଜିବାଦକେ ଚୟନ କରିଛନ୍। ହେଥିର୍ ଲାଗି ଆଜି ଇ ଅବସ୍ଥା। ହେଥିର୍ ଲାଗି ମାନେ ଆମେ ଯଦି ପୌରପାଳିକାକେ ଗାଏଲ୍ ଦେଲେ କିଛି ଲାଭ ନିନ ଦର୍ଶକ ବନ୍ଧୁ, କାହିଁକି ଆମେ ତ ସେମାନକେ ମାନେ ଦେଇଛୁଁ ସେ ରୋଗ ଯେ ସେମାନେ ଏନ୍ତା ରୋଗିଣା ହେଇକିରି ଅଛନ୍ ଆଉ ବସିକିରି ଅଛନ୍। ନିଶ୍ଚିତ ଭାବରେ ମାନେ କିଏ ନିଜର ଶୌକ ମିଟେ କାଜେ ପୌର ନିର୍ବାଚନ ଲଢ଼ି ପକାଲା ଆଉ ସେନେ ଆସିକିରି ଆଧିପତ୍ୟ ବିସ୍ତାର କରୁଛନ୍। ଆଉ ଯେନ୍ତା ମୁଇଁ କହେଲି, ମାନେ ସହର ସାରାର, ମାନେ କାଲିର୍ ଭିଡ଼ିଓ ଥି ଯେନ୍ତା କହିଥିଲି, ସହର ସାରାର ଯେନ୍ ପ୍ରମୁଖ ସ୍ଥାନ ମାନକେ ଯେନ୍ ଜାଗା ସବୁ ଅଛେ, ସେଟା କେନ୍ତା କବ୍ଜା କରାଯିବା, ସେତାର ଉପରେ ସେମାନେ ମାନେ ଆଁଖ୍ ଗଡ଼େଇଛନ୍। ନିଶ୍ଚିତ ଭାବରେ ସ୍ଥାନେ ସ୍ଥାନେ ଆପଣମାନେ ଦେଖୁଥିବେ। ମୁଇଁ ଯେନ୍ତା ଆଗରୁ ବି କହିଛେଁ ଦର୍ଶକ ବନ୍ଧୁ, ପୌରପାଳିକାର କଥା କାଣା ମାନେ ସବୁବେଲେ କହିକେ ଯେ ମତେ ବି ଦୁଃଖ ଲାଗୁଛେ। ପୌରପାଳିକା ଚଲଉଛେ କିଏ? ଆମର ଦଦା, ବହୁ, ସାନ ଭାଇ, ବଡ଼ ଭାଇ, ମାନେ ବହେନ୍ ମାନେ, ଇ ସବୁ ମାନେ ଚଲଉଛନ୍ ପୌରପାଳିକା। ତାଙ୍କେ ଗାଏଲ୍ ଦେବାର୍ ଯାହା, ଘରର୍ ଲୋକକେ ଗାଏଲ୍ ଦେବାର୍ ତାହା। କିନ୍ତୁ ହେଲେ ବି ସାମ୍ବାଦିକ ହିସାବ ଥି ତ ଆଜ୍ଞା ମୋର୍ କର୍ତ୍ତବ୍ୟ କରି ପଡ଼ବା ଆଜ୍ଞା, ଯେ କେନ୍ତା ଇ ମାନେ ଚଲଉଛନ୍ ପୌରପାଳିକାକେ। ନିଜର୍ ଲୋକ୍ ହେଲେ ବି, ନିଜର୍ ବହୁ, ନିଜର୍ ଦଦା ହେଲେ ବି ତ ଆମକେ କହି ପଡ଼ବା ଯେ ଇଟା ଭୁଲ୍ ଆଏ କହିକିରି। ହେଥିର୍ ଲାଗି ମୁଇଁ କହେସିଁ ଦର୍ଶକ ବନ୍ଧୁ ଯେ ଯାହା ବି ଘଟୁଛେ ଅଞ୍ଚଳ ଥି, ମୁଇଁ ଆପଣଙ୍କର ସାମ୍ନା ଥି ନେଇକିରି ଆନିକିରି ରଖିଦେସିଁ। ଆପଣ ଦେଖୁନ୍, ମାନେ ଚେୟାରମ୍ୟାନ୍ ମହୋଦୟାର ଘର୍ ପଛାଡ଼େ ଯାଇକିରି ଦେଖୁନ୍ ଅବସ୍ଥା, ମାନେ ବାମ୍ନୀ ବନ୍ଧ କଥା କହୁନ୍ ୟା ତାର ଆଖର ପାଖର ଅଞ୍ଚଳ ଦେଖୁନ୍, କେନ୍ତା ଅସ୍ୱାସ୍ଥ୍ୟକର ପରିବେଶ ହେଇକିରି ପଡ଼ିଛେ ଦର୍ଶକ ବନ୍ଧୁ। ଆମେ କାଣା ଅପେକ୍ଷା କର୍ମା ଇ ପୌରପାଳିକାନୁ, ଯାହାର ମାନେ ନେତୃତ୍ୱ ଯିଏ ଦଉଛନ୍ ଆମର ମାନେ ପୌରାଧ୍ୟକ୍ଷା ମହୋଦୟ, ତାଙ୍କର୍ ଘର୍ ପଛ୍ ଯଦି ସେ ନିଜେ ସଫା ସୁତରା ରଖି ନି ପାରି, ତାଙ୍କର୍ ଯଦି ପରିବେଶ ଏଖେନ୍ ଯାଏ ସଫା ସୁତରା ନିନ, ହେଲେ ଆମେ କାଣା ଅପେକ୍ଷା କର୍ମା ଯେନ୍ ଆମର୍ ଇ 19ଟା ୱାର୍ଡ ସଫା ସୁତରା ହେବା କହି? ଆପଣ ଆଁଖ୍ ମୁଜିକିରି ଯେନ୍ସି ୱାର୍ଡ ବୁଲିକେ ଯାଉନ୍, ଆଉ ଯଦି ଆମର ନିଜର୍ ଆତ୍ମାକେ ପଚରଉନ୍ ଯେ ଇଟା ସତରେ ସଫା ସୁତରା ଅଛେ, ସତେ ମାନେ ଇନେ ଆଲୋକର ବ୍ୟବସ୍ଥା କରାହେଇଛେ କେଁ, ସତେ ମ୍ୟୁନିସିପାଲିଟି ଆଡ଼ୁ ପିଇବାର୍ ପାଏନ୍ର ବ୍ୟବସ୍ଥା କରାହଉଛେ କେଁ? ନିଶ୍ଚିତ ଭାବରେ ଆପଣ ଯାଇକିରି ପାଞ୍ଚ ଲୋକକେ ପଚରେଇ ଦେବେ ହେଲେ ଆପଣଙ୍କର ସାମ୍ନା ଥି ସତ୍ କଥା ପଲେଇ ଆଇବା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଇଟା ଆମେ ଯେହେତୁ ଭୋଟ ଦେଇକିରି ସମସ୍ତଙ୍କେ ନିର୍ବାଚନ କରିଛୁଁ, ଆମେ ହିଁ ଭୁଗମା। ନିଶ୍ଚିତ ଭାବରେ ଇଟା ଆଗରୁ ବି କହିଛେଁ ମୁଇଁ, ବାମ୍ନୀ ବନ୍ଧର ପାଏନ୍ ରଜା ରଜୁଡ଼ା ସମୟ ଥି ଲୋକ୍ ଖାଉଥିଲେ, କିନ୍ତୁ ଆଜିର୍ ଦିନ ଥି ପୁଞ୍ଜିପତିର କବ୍ଜା ଥି ପଡ଼ିକିରି ସେଟାକେ ଲୋକ୍ ତୁପାର୍ ବ୍ୟବସ୍ଥା କରୁଛନ୍। ଭାବୁନ୍, ବିଭିନ୍ନ ଜାଗା ଥି ଯେନ୍ ଜଳ ଉତ୍ସ ଗୁରାକେ ମାନେ ତୁପିକିରି ଛାଡ଼ିଦେଲେ ଟାଉନ୍ ଭିତରେ, ଆଜ୍ ହେନ୍ତା ମାନେ ପୌରପାଳିକା ଯିଏ ନେତୃତ୍ୱାଧୀନ ଯେନ୍ ସରକାର ଅଛନ୍, ସେ ତାକେ ଏନ୍ତା କରିକେ ଚାହୁଁଛନ୍। ମାନେ ବାମ୍ନୀ ବନ୍ଧକେ ଯାଇକିରି ଦେଖୁନ୍ କେନ୍ ଅବସ୍ଥାରେ ସେଟା ଅଛେ, ସେଟାକେ ସଫା କରୁଁ କହିକିରି କେଭେ ମାନେ ପୌରପାଳିକା ବୈଠକରେ ମାନେ କଥାବାର୍ତ୍ତା ନି ହେବାର୍ କି ଚେୟାରମ୍ୟାନ୍ ଘର୍ ପଛଆଡ଼େ ଯେନ୍ ବନ୍ଧ ଟାଇପ୍ର ଯେନ୍ ନୂଆ ବନ୍ଧ ଆଉ ସିଙ୍ଗଡ଼ା ବନ୍ଧକେ ମିଶେଇକିରି ଯେନ୍ ତିଆରି କରାଗଲା ଗୁଟେ, ମାନେ ସମସ୍ତଙ୍କେ ସପନ ଦେଖା ହେଲା ଯେ ଇନେ ନୌ ଚାଳନା ହେବା କହିକିରି, ନୌ ବିହାର କରବେ କହିକିରି, ସେ ତାର୍ ଅବସ୍ଥା ଦେଖୁନ୍, ଯେନ୍ ପାଏନ୍ କେନ୍ତା ଅଛେ କହିକିରି। ସେ ବାଟେ ଆପଣ ଥରେ ଯାଇକିରି ଦେଖୁନ୍ ଦର୍ଶକ ବନ୍ଧୁ, ଚେୟାରମ୍ୟାନ୍ ମହୋଦୟା ଘରର୍ ପଛଆଡ଼େ ଯେନ୍ ବାମ୍ନୀ ବନ୍ଧ ଏରିଆ, ଆପଣ ସେ ଦୁର୍ଗନ୍ଧମୟ ଅବସ୍ଥାରେ ଆପଣ ଯାଇ ଆସି ପାରବେ କାଏଁ? ଆଉ ପ୍ରଶ୍ନ ପଚରଉନ୍ ପୌରପାଳିକାକେ ଆଉ ଆପଣଙ୍କର ଚେୟାରମ୍ୟାନ୍ ମହୋଦୟାକେ ଯେ ଇ ପ୍ରକାର ଅବସ୍ଥା କାଁ ଯେ ଅଛେ କହିକିରି। ଏଖେନ୍ ତ ବର୍ଷେନୁ ଉର୍ଦ୍ଧ୍ୱ ସମୟ ବିତିଗଲାନ ଦର୍ଶକ ବନ୍ଧୁ, ହେନ୍ତା ଦେଖୁ ଦେଖୁ 5 ବରଷ ବିତିଯିବା। ଆମେ କାଣା ଆଶା କର୍ମା? ଆପଣକେ ତ ଅବସ୍ଥା ଦେଖେଇଦେଲି, ପୌରପାଳିକା ଯେନ୍ କାର୍ଯ୍ୟାଳୟର ଅବସ୍ଥା ମୁଇଁ ଦେଖେଇଦେଲି, ବିଭିନ୍ନ ସମୟ ଥି ଆମର ପୌରାଞ୍ଚଳର ବିଭିନ୍ନ ୱାର୍ଡର ଅବସ୍ଥା ମୁଇଁ ଦେଖେଇ ଦଉଛେଁ। ହେଲେ ଆମେ କାଣା କହେମା? ହେତି ବି ମାନେ ମଝି ମଝି ଥି ମାନେ ବିଭିନ୍ନ ରାଜନୈତିକ ଦଲ୍ ନିଜର ମିଟିଂ ମାନକେ କହେସନ୍ ଯେ ଆମେ ଇଟାକେ ମହାନଗର କରିଦେମା, ଇଟାକେ ସ୍ମାର୍ଟ ସିଟି କରିଦେମା। କେନ୍ ପ୍ରକାର ସ୍ମାର୍ଟ ସିଟି ହେବା? ଇ ପ୍ରକାର ବାମ୍ନୀ ବନ୍ଧ ଥିବା ହେଲେ ସ୍ମାର୍ଟ ସିଟି ହେବା, ଆଉ ଇ ପ୍ରକାର ଯେନ୍ ଢୁଡ଼ାଖାଲ ରୋଡ ଥିବା ହେଲେ ସ୍ମାର୍ଟ ସିଟି ହେବା, ୟା ଇ ପ୍ରକାର ଯେନ୍ ବିଜଲି ବନ୍ଦ, ଯେନ୍ ବରଷ ବରଷ ହେଲା କୋଟି କୋଟି ଟଙ୍କା ଖର୍ଚ୍ଚା ହଉଛେ, ସେଟାକେ ଆଜ୍ ତକ୍ ତମେ ନିର୍ମାଣ କରି ନିହା ପାର, ସେଟାର ହେବା ହେଲେ ସ୍ମାର୍ଟ ସିଟି ହେବା? ଦେଖୁନ୍, ଏଖେନ୍ ଖରା ମାସ ହେଇଗଲା, ଆମେ ପାଏନ୍, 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 ପାଏନ୍ ହେଇଯିମା ଦର୍ଶକ ବନ୍ଧୁ। କିନ୍ତୁ ପୌରପାଳିକାରେ କେତେ ଜଳ ଉତ୍ସ ଥିଲା ଦର୍ଶକ ବନ୍ଧୁ, କେତେ ବନ୍ଧ ଥିଲା, ସେଟାକେ ଆଜି ଡେଟ୍ ଥି ତୁପି ଦିଆଯାଇଛେ। ତାର ଉପରେ ପୌରପାଳିକା କେଭେ ପଦକ୍ଷେପ ଉଠେଇଛେ କେଁ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଇ ସବୁ ବିଷୟବସ୍ତୁ କେଭେ ପୌରପାଳିକାର ବୈଠକରେ କେଭେ ଆଲୋଚନା ହିଁ ନି ହୁଏ। କାଏଁଯେ କି ସେନେ ଯେନ୍ ଲୋକମାନେ ବଇଛନ୍, ଯେନ୍ ଲୋକମାନେ ନେତୃତ୍ୱ ଦଉଛନ୍, ସମସ୍ତେ ପିସି ଆଉ ସିସି ଚକ୍କରରେ ନିଜର ମୁହଁ ବନ୍ଦ କରିକିରି ବସି ଦେଇଛନ୍ ଦର୍ଶକ ବନ୍ଧୁ। ଆପଣ ଭାବୁନ୍, ଏଖେନ୍ ଯାଏ ମାନେ ଯିଏ ଆମେ କେତେ ଆରୋପ ଲଗେଇଛେଁ ନା, ଯେନ୍ ପୌର ଅଞ୍ଚଳକେ ଯେନ୍ ମାନେ ସଫେଇ କର୍ମଚାରୀ ମାନେ ଯେନ୍ ଘରୋଇ ସଂସ୍ଥା ଅଣ୍ଡର ଥି କାମ କରୁଥିଲେ, ନା ତାଙ୍କେ ଆଜ୍ ତକ୍ ଭଲସେ ଦରମା ମିଲି ପାରିଛେ ନା ମିଲୁଛେ। ଫିର୍ ଭି ସେମାନେ ମାନେ ଦୟା ମୟା କରିକିରି ଆଜ୍ ତକ୍ କାମ କରୁଛନ୍, କମ୍ ବେଶୀ କଚରା ଉଠଉଛନ୍। ଇଟା ହଉଛେ ଆମର ପୌରପାଳିକାର କାର୍ଯ୍ୟପ୍ରଣାଳୀ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆମକେ ଦୁଃଖ ଲାଗୁଛେ, ଆମର୍ ନିଜର ବିଷୟରେ ଆମେ ଖରାପ ଆଉଁ କହିକିରି କହିକା ଯେ। ନିଶ୍ଚିତ ଭାବରେ ଯେହେତୁ ମୁଇଁ ସୁନ୍ଦରଗଡ଼ିଆ ଆଉ ସୁନ୍ଦରଗଡ଼ର ପୌରପାଳିକା ଇ ପ୍ରକାର ମାନେ ରୋଗଗ୍ରସ୍ତ ହିସାବରେ କାମ କରୁଛେ, ବେମାର ହିସାବରେ କାମ କରୁଛେ, ସେଟା ମତେ କହିକା ଯେ ଦୁଃଖ ଲାଗୁଛେ। କିନ୍ତୁ ମୁଇଁ ତ ଯେନ୍ତା କହେଲି, ମୁଇଁ ସାମ୍ବାଦିକ ଆଏଁ ଭାଇ, ମୁଇଁ ସାମ୍ନା ଥି ଆପଣଙ୍କର ତଥ୍ୟ ରଖିଦେବି। ସେଟା ମାନେ ପୌରପାଳିକାକେ ମୋର୍ ବୋହୂ ଚଲଉଥାଉନ୍ କି ମୋର୍ ଦଦା ଚଲଉଥାଉନ୍ କି ଛୋଟ ଭାଇ ବହେନ ମାନେ ଚଲଉଥାଉନ୍, ଆପଣମାନଙ୍କର ସାମ୍ନା ଥି ସତ୍ ଆନବାର୍ ମୋର୍ କର୍ତ୍ତବ୍ୟ ଆଏ ଦର୍ଶକ ବନ୍ଧୁ। ଆପଣକେ ଯେନ୍ତା ମୁଇଁ କହେଲି ଯେ ମାନେ ଆପଣ ଯଦି ମୋର୍ ଖବର ଯଦି ଦୁଃଖ ଲାଗୁଛେ, ନିଶ୍ଚିତ ଭାବରେ ଆପଣମାନେ ମାନେ ସେଟାକେ ଆଁଖ୍ ବନ୍ଦ କରିଦଉନ୍। ଆଉ ଯେନ୍ତା ମୁଇଁ ଷ୍ଟାର୍ଟିଂ ନୁ ବି କହେଲି ଯେ ଯେହେତୁ ପୌରପାଳିକା ବେମାର ଚାଲୁଛେ ବେଲେ ଇଗ୍ନୋର କରାଯାଉ ଇ ଖବରକେ। କିନ୍ତୁ ମୋର୍ ତ କାମ ଆଏ ଆପଣମାନଙ୍କ ସାମ୍ନା ଥି ଖବର ଆନିକିରି ଦେବାର୍, ମୁଇଁ ଦେଇଦେଲି ଦର୍ଶକ ବନ୍ଧୁ। ମୁଇଁ ଜାନିଛେ ଆପଣକେ କହେଲା ବାଦ ବି ଆପଣ ଫରକ ନି ପଡ଼େ, କାଏଁଯେ ଆପଣ ବିଭିନ୍ନ ଦଲର ଝଣ୍ଡା ଧରିକିରି ବୁଲୁଛନ୍। ବିଭିନ୍ନ ସମୟରେ ଆପଣ ଧରମର ନାଁରେ, ମନ୍ଦିରର ନାଁରେ, ମସଜିଦର ନାଁରେ, ଆପଣମାନେ ଚର୍ଚ୍ଚର ନାଁରେ ଭୋଟ ଦେଇ ଦଉଛନ୍। କିଏ କାହାକେ ଆଶ୍ୱାସନା ଦେଇ ଦଉଛେ ଯେ ମୁଇଁ ଆପଣକେ ମୁଇଁ କବରସ୍ଥାନ ଦେବି, ସେତେବେଲେ ଆପଣ ଆଁଖ୍ ମୁଜିକିରି ଭୋଟ ଦେଇଛନ୍। ପରବର୍ତ୍ତୀ ସମୟରେ ଆପଣ ଦୋଷ ଦଉଛନ୍ ପୌରପାଳିକାକେ, ଯେତେବେଲେ ଭୋଟ ଦେଲା ବେଲେ ଆପଣଙ୍କର ଆତ୍ମାକେ ମରି ଯାଇଥିଲା ଦର୍ଶକ ବନ୍ଧୁ। କିଛି ଦିନ ଆଗରୁ ମୁଇଁ ପେପର ଥି ପଢ଼ଲି ଦର୍ଶକ ବନ୍ଧୁ ଯେ ଏଖେନ୍ ଖରା ମାସେ ଗୁଟେ ଡେଙ୍ଗିବାଡ଼ି ଏରିଆ ଥି କେନେ ପାଏନ୍ ଢୁକି ଯାଇଛେ ରାସ୍ତା ଥି, ଆଉ ଲୋକମାନେ ଚାଲି ନି ପାରବାର୍। ଆରେ ଭାଇ, ତୁମେ ଭୋଟ ଦେଲା ବେଲେ ଚିନ୍ତା ନି କରବ ତ କାହାର ଘରେ ପାଏନ୍ ଢୁକବା? ଆମର୍ ଘରେ ପାଏନ୍ ଢୁକବା କି ତୁମର୍ ଘରେ ପାଏନ୍ ଢୁକବା? ଯେନ୍ଟା ବି ଆପଣମାନେ ନିର୍ବାଚନ ଥି ଯେନ୍ଟା ନିର୍ଣ୍ଣୟ ନେବେ, 5 ବରଷ ତକ୍ ସେଇଟା ହିଁ ଭୁଗି ପଡ଼ବା। ଆପଣ ତ ରୋଗ ଦେଇଛନ୍ ସେମାନକେ, 5 ବର୍ଷିଆ ରୋଗ, ହେଥିର୍ ଲାଗି ଆମକେ ଆଭଏଡ୍ କରି ପଡ଼ବା। ସେଗୁରା କିଛି ନି କରନ୍ତ 5 ବରଷ ସେମାନେ। ମୁଇଁ ତ କହି କହି ଥକି ଗଲିନ ଯେ ସେମାନେ ମାନେ ଅପାରଗତା ଆତ୍, ସେମାନେ ମାନେ ଲେପ୍ରୋସି ଗ୍ରସ୍ତ ଆତ୍, ସେମାନେ କେତେ ପ୍ରକାର ମୁଇଁ ଗାଏଲ୍ ଦେଇଛେଁ, ଫିର୍ ଭି ମାନେ ପୌରପାଳିକା ଆଜ୍ ତକ୍ ମାନେ ଉଜ୍ଜୀବିତ ହେଇ ନି ପାରି କି ଚେତି ନି ପାରି। କାଏଁଯେ ମୋର୍ ହିସାବରେ ତ ପୌରପାଳିକା ପୁରାପୁରି ଭାବରେ ଭେଣ୍ଟିଲେଟର ଥି ଅଛେ। ନି ହେଲେ ଇ ପ୍ରକାର ଯିଏ ଏନେ ବସୁଛନ୍ ପୌରପାଳିକା ଅଧିକାରୀ ମାନେ, ପୌରପାଳିକା କର୍ମଚାରୀ ମାନେ, ସେ ବିଲ୍ଡିଂର ଅବସ୍ଥା ଏନ୍ତା ହେତା କାଏଁ? ଆପଣ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆମର୍ କାମ୍ ଏ ଦର୍ଶକ ବନ୍ଧୁ, ଏଜ୍ ଏ ସାମ୍ବାଦିକ କିଏ କାମ୍ କରୁ ନି କରୁ, ମୁଇଁ ଆପଣମାନଙ୍କର ସାମ୍ନା ଥି ରଖିଦେସି, ଆଉ ହେଇ କଥାକେ ବାରମ୍ବାର କହୁଛେଁ ଦର୍ଶକ ବନ୍ଧୁ। ଇନେ କିଏ ଯଦି ଜାଗା ଜମିନ୍ ହଡ଼ପ କରବାର ଉଦ୍ଦେଶ୍ୟ ଥି ମାନେ କାମ୍ କରବା, ସେଟା ଆପଣମାନଙ୍କର ସାମ୍ନା ଥି ଆନବି। କେନ୍ ପୁଞ୍ଜିପତି ଯଦି ଆପଣମାନକେ ବାଏସ୍ଡ କରିକେ ଚେଷ୍ଟା କରବା ଆଉ ମୂଲ୍ୟବାନ ଜମି ହଡ଼ପ କରିକେ ଚେଷ୍ଟା କରବା, ସେଟା ଆପଣମାନଙ୍କର ସାମ୍ନା ଥି ଆନବି। ପୌରପାଳିକାର ଯେନ୍ ଅଧିକାରୀ ମାନେ ଅଛନ୍, ତାଙ୍କର୍ ଘର ଅଞ୍ଚଳର ଯଦି ସଫା ସୁତରା ନି ହେବା, ସେଟା ଆପଣମାନଙ୍କର ସାମ୍ନା ଥି ଆନିକିରି ରଖବି। ଆଉ ଇଟା ଗୁଟେ କଥା ଦର୍ଶକ ବନ୍ଧୁ କହେବି ଯେ ଆପଣ କେନ୍ସି ବି ନ୍ୟୁଜ୍ ଚ୍ୟାନେଲ୍ କି କେନ୍ସି ବି ଖବର କାଗଜ ଥି ଇ ପ୍ରକାର ଖବର ଦେଖିକେ ଯେ ନି ପାନ୍। ହେଥିର୍ଲାଗି ମୁଇଁ କହେସି ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ବହୁତ ଲୋକ୍ ଆଭଏଡ୍ ବି କରୁଛନ୍ ଖବରକେ, ମୋର୍ ଇଟାକେ ନି ଦେଖୁଁ କହିକି। ନିଶ୍ଚିତ ଭାବରେ ବହୁତ ଲୋକ୍ ଦେଖୁଛନ୍ ବି। ଆଉ ହେଥିର୍ଲାଗି ମୁଇଁ କହେଲି, ଯେନ୍ ମାନେ ଆଭଏଡ୍ କରୁଛନ୍, ଇ ଖବରକେ ବି ଆଭଏଡ୍ କରୁନ୍, ଆଉ ମ୍ୟୁନିସିପାଲିଟିକେ କ୍ଷମା ଦେଇଦଉନ୍ 5 ବରଷ ଲାଗି। ଆଉ କହୁଁ ଯେ ଆପଣମାନେ ଘରେ ଶୁଅନ୍ ସମସ୍ତେ, ଆଉ ପୌରପାଳିକା ତ ସେ ଚେୟାରମ୍ୟାନ୍, ଭାଇସ୍ ଚେୟାରମ୍ୟାନ୍ ଆସଲେ କେତେ, କାଉନସିଲର ମାନେ ଆସଲେ କେତେ, କେହି ମାନେ ଯଦି ବୈଠକ ନି କରଲେ ବି ମାନେ କିଛି ନି ହୁଏ, କାଏଁ ଯେ ବୈଠକ କରିକିରି ତ କିଛି ଲାଭ ନା କେନ୍ସିନେ ସଫା ସୁତରା ହଉଛେ, ନା କେନ୍ସିନେ କାଣା ହଉଛେ। କାଣା ଯଦି କିଛି ହେଲା ଲେଖେ ଲାଗୁଛେ ହେଲେ ବିଭିନ୍ନ ସମୟରେ ଏଖେନ୍ ଦେଖୁଥିବେ ଯେ ନିର୍ବାଚନ ପ୍ରଚାର ହଉଛେ। ଦର୍ଶକ ବନ୍ଧୁ, ଖାଲି ମୋର୍ ତରଫ ଆଡ଼ୁ ଗୁଟେ କଥା କହେବି, ଯେତେବେଲ୍ ତକ୍ ଆପଣମାନେ ପୁଞ୍ଜିପତି ଲୋକ୍ ହାତେ ପାୱାରଟାକେ ଦେଇଦେବେ ଦର୍ଶକ ବନ୍ଧୁ, ଇ ପ୍ରକାର ସବୁ ଘଟଣାବଳୀ ଘଟବା କହିକିରି। ହେଥିର୍ ଲାଗି ସଚେତନ ରହୁତ୍। ଆଗାମୀ ଦିନ ଥି 2024 ସାଧାରଣ ନିର୍ବାଚନ ଅଛେ। ଚିନ୍ତା କରୁନ୍ ଆପଣ କେନ୍ତା MLA ଚାହୁଁଛନ୍, ଚିନ୍ତା କରୁନ୍ ଆପଣ କେନ୍ତା MP ଚାହୁଁଛନ୍। ଦର୍ଶକ ବନ୍ଧୁ, ଆପଣ ଯଦି ଚାହୁଁଛନ୍ ଯେ ଏନ୍ତା ସବୁଦିନ ଥାଉ, ବିସ୍ଥାପିତ ଲୋକମାନେ ନିଜର ହକ୍ ନି ପାଉନ୍, DMF fund ଥି ଯେନ୍ ଉପଯୋଗ ହେବାର କଥା ସେଟା ଉପଯୋଗ ହେଇ ନି ପାରୁ, ସେନୁ PCCC ନେଇକିରି ସେନର୍ ମେମ୍ବର ମାନେ ଚୁପ୍ ରହିଯାଉନ୍, ଯେନ୍ ମାନେ ବିସ୍ଥାପିତ ହଉଛନ୍ ତାଙ୍କେ ପାଏନ୍ ଟିକେ ନି ମିଲୁ, ଆଉ ଯେନ୍ ରୋଜଗାର ଯେନ୍ ମାନକେ ମିଲବାର କଥା ସେ ତାକେ ରୋଜଗାର ବି ନି ମିଲୁ, ହେଲେ ନିଶ୍ଚିତ ଭାବରେ ଆପଣମାନେ ହାତ ବାନ୍ଧିକିରି ରହୁନ୍, ଧରମର ନାଁ ଥି ଭୋଟ ଦେଇ ଦଉନ୍, ଆଉ ଦୋସ୍ତି ୟାରୀ ନାଁ ଥି ଭୋଟ ଦେଇ ଦଉନ୍। ମୋର୍ କିଛି କହେବାର୍ ନିନ। ଯିବାର ଆଗରୁ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ଯାହାକେ ବି ଭଲ୍ ଲାଗୁଛେ, ତାକେ ଫେସବୁକରେ ସେୟାର କରୁନ୍, ତା ୟୁଟ୍ୟୁବ ଲିଙ୍କକେ ବି ଫେସବୁକରେ ସେୟାର କରୁନ୍, ହ୍ୱାଟ୍ସଅପ୍ ମାଧ୍ୟମରେ ୟୁଟ୍ୟୁବ ଆଉ ଫେସବୁକର ଲିଙ୍କକେ ସେୟାର କରୁନ୍, ଯଦି ଆପଣ ଚାହୁଁଛନ୍ ଯେ ଏଇ ଖବରଟା ପ୍ରଚାର ପ୍ରସାର ହଉ। ଆଉ ମତେ ଯଦି ପ୍ରକୃତରେ ସପୋର୍ଟ କରିକେ ଚାହୁଁଛନ୍, ଆଉ ଗୁଟେ ବିକଳ୍ପ ମାନେ ବ୍ୟବସ୍ଥା ଚାହୁଁଛନ୍ ଖବରରେ, ହେଲେ ନିଶ୍ଚିତ ଭାବରେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।